କେନ୍ତା ଲାଗୁଛେ? କେନ୍ତା ଜୀବନ, ତତେ କେନ୍ତା ଲାଗୁଛେ? ମତେ ଏଇଟା ସବୁ ଫାଟି ଯିବା ଲାଗୁଛେ। चाहूं पास पास आना, कोई ढूंढ के बहाना, तुम्हें अपना माना। चाहे रूठे ये जमाना, चाहे मारे जग ताना। କାଣା କାଣା ଲଗାଉଛ? କେନ୍ତା ଲାଗୁଛେ? କେନ୍ତା ଜୀବନ, ତତେ କେନ୍ତା ଲାଗୁଛେ? ମତେ ଏଇଟା ସବୁ ଫାଟି ଯିବା ଲାଗୁଛେ। ସେ ଜଲା ଛାଡ଼େ କେଲତ ଦେଖୁତା। ସେ ମୁର୍ଚା କାଁ କରି ହେଲା ବଲ। କେନ୍ତା ଲାଗୁଛେ ରେ? ହେଁ? ମୁର୍ଚା ଛାଡ଼ବା ବି ଲାଗୁଛେ? ହଁ, ଛାଡ଼ବା। ଛାଡ଼ବା। ହେଁ? ଭଲ ହେଲା। ଆଉ କେବେ ନାଇଁ ସେ ମୁର୍ଚା। ଇଟା କେନ୍ଥିର ସେଟା ଟିକେ ଦେ ତ। ଇଟା ଯେନ୍ ଛଟପଟା ଛୁଟପୁଟି ହଉଛନ୍, ତାର ରିଜନ ହଉଛେ ଇଟା ଝଣ୍ଡୁ ବାମ୍। ମୁଇଁ ବି ଲଗେଇଛେ, ସମସ୍ତେ ଲଗେଇଛନ୍ ଆଉ କାନ୍ଦୁଛନ୍। ମୁହଁ ଲଗେଇ କରି ଆଖି ଉଖାନୁ ପୁରା ପାନି ବାହାରି କରି ଭୟାନକ ଅବସ୍ଥା ହେଲା। ତତେ କେନ୍ତା ଲାଗୁଛେ? ମତେ ବହୁତ ଖରାପ ଲାଗୁଛେ ଲଗେଇଛେ ଯେ। ସୋ, ହେ ଯେ ଆମର୍ ରୋଷେଇ ଘରେ ଅଛେ ଆମର୍ କୁକ୍। ଆମେ ପାସ୍ତା ବନଉଛେଁ, ଏ ଦେ। ସୋ, ଏବେ ଆମେ କରମୁ ବ୍ଲିଚିଂ। ବ୍ଲିଚିଂ ଭାଇ, କାହାର କାହାରଟା କରମା ଆମେ? ଭାଇର ଆଉ ମୋର, ଦୁଇ ଜଣଙ୍କର ଆମେ ଫେସ୍। ଆମେ ବ୍ଲିଚିଂ କରମୁ ଆଉ ତାର ଗୁଟେ ଭିଡିଓ ବନେଇକରି ମୁଇଁ ଦେଖାମି, ପୋଷ୍ଟ ଆଣ୍ଡ ପ୍ରି ବାଲାଟା। ଆଉ ମୋର୍ ମା ବି ଏଣ୍ଟ୍ରି କରୁଛନ୍। ହଁ, କାଣା ହେଲା? ଆମେ ବି ଏଣ୍ଟ୍ରି କରୁଛୁ। ହଁ, ଆତେ ବି ଆ। ଆତେ ବି। ସୋ ଆମେ, ୟେସ୍, ଏବେ ଆମେ ବ୍ଲିଚିଂ କରମୁ ଆଣ୍ଡ ଦେନ୍ ଆମର୍ ଭିଡିଓ କଣ୍ଟିନ୍ୟୁ କରମୁ। ଖୁବ୍ ଚାଉଲ୍ ସବୁ। ଇଏ ମତେ କହି ସାରିଲୁ ନା। ହାଇ ଫ୍ୟାମିଲି, ଆମର୍ ପାସ୍ତା ନାସ୍ତା ରେଡି ହେଇଗଲାନ। ଆମେ ସବୁ ଭାଇ ବହେନ୍ ମାନେ ଅଛୁ ଖାଇବାର୍ ଲାଗି, ଆପଣ ମାନେ ବି ଆସିପାରୁନ୍, ଦେଖୁନ୍। ଦେଖୁନ୍। ସବେ ଅଛନ୍ ଇନୁ ଆମେ। ଏ ଆମର। ସୋ, ଇମାନଙ୍କୁ ଦୁଇ ଜଣକୁ ମୁଇଁ ବ୍ଲିଚିଂ, ମାନେ ବ୍ଲିଚ୍ କରିକିନା ବସେଇ ଦେଇଛେ ଇନୁ। ଆଣ୍ଡ କେନ୍ତା ଲାଗୁଛେ ଭାଇ ତୋତେ? ଭଲ୍ ଲାଗୁଛେ? ଆଚ୍ଛା, ଠିକ୍ ଅଛେ। ତୋତେ ଫେସ୍ରେ ଟିଙ୍ଗ ଟିଙ୍ଗ ବାଲା ଇଟା ଆସୁଛେ? ଠିକ୍ ଅଛେ। ସୋ, ଇମାନଙ୍କୁ ଦୁଇ ଜଣଙ୍କଟା କରିଛେ ଆଣ୍ଡ ୱିଥ୍ that ମୋର୍ ଇଥିରେ ବି ସେମ୍ ଆପ୍ଲାଏ କରିଛେ। ଆମେ ତିନି ଜଣ ଆଜିକା ଭୂତ ବନିଛୁ, ଲାଇକ୍ ବ୍ଲିଚିଂର ଭୂତ। ତ ଇ ଜିନିଷ୍ର ଆଫ୍ଟର ଇଟା ୱାଶ୍ କଲା ପରେ ଆମେ ଫେର୍ ଏଗେନ୍ ୱାପସ୍ ଆସୁ। ଦେଖା ସପନ, ଦେଖା। ତ ଇଟା ଆଫ୍ଟର ବାଲା ଲୁକ୍ ହେ। ଇଆଡ଼େ ଅଛେ, ମତେ ନାଇଁ ଆନବୁ, ନାଇଁ ଆନବୁ ହଉଛେ। ଦେଖନି ତ, ଭଲସେ ଦେଖୁନ୍, गौर से देखो इसको। ସୋ ହାଇ କରିଦିଅ ଛୁଆମାନେ। ଏ ତୁଇ ବି ଦିଶଛୁ, ହାଇ କର। ହଁ, ଯବା ଇତାର ନାଇଁ, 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 ଇଟା ମୁଇଁ ନା ଅଲଗା, ନା ଅଲଗା। ସୋ ଇଟା ଆଫ୍ଟର ବ୍ଲିଚିଂ ବାଲା ଲୁକ୍ ହେ ମୋର୍ ଦୁହି ଭାଇ ମାନକର୍। ମୁଇଁ ଆଗଡ଼କେ ପାଖକେ ଯାଇକିନା ଦେଖେଇ ଦଉଛେ। ଭାଇ, ଆଖି ବନ୍ଦ କର ତ। କେତେ ସୁନ୍ଦର ଦିଶୁଛେ ଦେଖ। ହଁ, ହେଲା। ସୋ ବ୍ଲିଚିଂ ଡନ୍ ହେଇଛେ ଦୁହି ଜଣଙ୍କର। ଆଉ ମୁଇଁ ମୋରଟା ଦେଖାମି ଟିକେ ପରେ। ଏମାନଙ୍କର ଆଉ ଟିକେ ଆଫ୍ଟର ବ୍ଲିଚିଂ କିଛି ପେମ୍ପରିଂ ବଗେରା ବାକି ଅଛେ, ସେ ସବୁ କରି କରି ମୁଇଁ ଏଗେନ୍ ଆସମି।